ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସ୍ୱାଗତ କରୁଛେଁ ଗୁନଗୁନ ବ୍ଲଗ୍‌କେ। ଆଜି ଚାଲୁନ୍ ଦେଖମା ସମ୍ବଲପୁରୀ ଶାଢ଼ୀ ମାନେ। ଇଟା ଗୁଟେ ଦେଖୁନ୍, ଇଟା କେତେ ଟଙ୍କା? ଆର୍ ଦେବାଟା ଯେ? ଦେବାଟା ସାତକେ। ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ। ଆମେ ତାକର୍ନୁ ସବୁବେଲେ ରଖ୍ସୁଁ, ତାକର୍ କପଡ଼ା ବି ବହୁତ ଭଲ୍ ବାହାରସି ଆର୍ ଭଲ୍ ଦାମ୍ ବି ଲଗାସନ୍। ଆପଣମାନେ ଘିନବେ ବେଲେ ତାକର୍ନୁ କଣ୍ଟାକ୍ଟ କରବେ। ଇଟା ଆମର୍ ପାର୍ଲର ପାଖେ ସେ ଓନର୍ ଘର ଅଛନ୍, ଜାନିଛନ୍। ଦେଖୁଛୁ ଶାଢ଼ୀ ଘିନବାର୍ ଲାଗି, ପୁଅ ଜିନ୍ତାର୍ ଲାଗି ଇଟା। ହଁ, ଇଟା କେତେ ଟଙ୍କା ପଡ଼ବା? 7000। ଦେଖୁନ୍ କେନ୍ତା ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆନସନ୍। ଭଲ୍ ଦିଶୁଛେ ଇଟା ଗୁଟେ ବି। ମାଇ ଧଡ଼ି ବାଲା ଇଟା। ଇଟା ବି 7.5? ଇଟା ସାଇନିଂ ବେଶୀ ହଉଛେ। ଇଟା କେତେ ଟଙ୍କା ପଡ଼ବା? ଇଟା ଦେଖୁନ୍, 8.5। ଭଲ୍ ଦିଶୁଛେ। ଏଟା ଗୋଟେ 9000। ଏଟା ସପ୍ତା ପର୍ଯ୍ୟନ୍ତ। ଟୋଟାଲ ସପ୍ତା ଦିନ ବଡି ସାରା ହେବା। ଇଟା ଗୋଟେ ଦେଖୁନ୍, 9000 ବୋଲଛନ୍। ସବୁ ଶାଢ଼ୀ ମାନେ ଭଲ୍ ଅଛେ, କପଡ଼ା ବି ଭଲ୍ ଅଛେ, ସାଇନିଂ ବି ହଉଛେ। ଏଟା ଗୋଟେ 9.5। ଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଇଆଡ଼େ ଧରବୁ କେନ୍ଟା? ଇଟା ତ୍ରିବଲ ଧଡ଼ି କେଁ, ଡବଲ ଧଡ଼ି ବାଲା। ବଢ଼ିଆ ଲାଗୁଛେ, ମାଝ ମାନେ ଅଛେ। ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ମୋର୍ ଭିଡ଼ିଓ ମାନକେ ଟିକେ ଲାଇକ୍ କରିଦେବେ। ତମେ ନିଜର ଶାଢ଼ୀ ନିଜେ ଚଲ। ଇଟା ଦେଖୁନ୍, ବ୍ଲୁ ଧଡ଼ି, ଭଲ୍ ଦିଶୁଛେ। ଇଟା କେତେ ଟଙ୍କା ପଡ଼ବା? 6.5। କେତେ ଟଙ୍କା ପଡ଼ବା ଇଟା? 6500 ବୋଲଛନ୍। ସବୁବେଲେ ଆନସନ୍, ଆମର୍ ଘରକେ ବି ଆନସନ୍, ପାର୍ଲର ଠାନ୍‌କେ ବି ଆନସନ୍, ଆମେ ରଖ୍ସୁଁ। ତାକର୍ କପଡ଼ା ସବୁ ଭଲ୍ ବାହାରସି, କମ୍ପ୍ଲେନ୍ ନି ଆସବାର୍ ତାଲି ଆଇଦିନ୍ ତ। ଇଟା କେତେ ଟଙ୍କା ପଡ଼ବା? ଏଟା 6000। 6000 ଟଙ୍କା ପଡ଼ବା ଇଟା। ଇଟା ଗୁଟେ ବି ଦେଖୁନ୍, ଇଟା କେତେ ଟଙ୍କା ପଡ଼ବା? 6200। 6200। ଭଲ୍ ଦିଶୁଛେ ଇଟା ବି। ପଡ଼ବା? 6200। ଦେଖୁନ୍, ହାତୀ ମାନେ ଅଛନ୍ ଏଥିରେ, 6200। ଦେଖମା। ଏଟା 6000 ଟଙ୍କା ପଡ଼ବା ବୋଲଛନ୍। ପାଟ ଦେଖାମି ଗୋଟେ ଯୋଡ଼େ। ଦେଖୁନ୍। ସପ୍ତାର। ପାଟ ଶାଢ଼ୀ ବି ଆଜି ଆନିଛନ୍। ଇଟା କେତେ ଟଙ୍କା ପଡ଼ବା ଇ ପାଟ ଶାଢ଼ୀ? 7500 ବୋଲଛନ୍। ପାଟର ଡିମାଣ୍ଡ ନାଇଁ ଆମର। ଇ ପାଟର ଡିମାଣ୍ଡ ନାଇଁ। ଏହା ସମ୍ବଲପୁରୀର ଡିମାଣ୍ଡ। ଇଟା କେତେ ଟଙ୍କା ପଡ଼ବା? 7500। ଇଟା ପାଟ ଶାଢ଼ୀ ଗୁଟେ ଦେଖୁନ୍, ଭଲ୍ ଦିଶୁଛେ। ଇଟା ବି ସାଇନିଂ ହଉଛେ। ଇଟା ଗୁଟେ 6000 ଟଙ୍କା ବୋଲୁଛନ୍, ଭଲ୍ ଦିଶୁଛେ ଇ ଶାଢ଼ୀ ବି ଦେଖୁନ୍। ଏତ୍କି ଦେଖାସେନ। ଆଜି ଏତ୍କି ଦେଖୁଁ, ଆର୍ ଦିନେ ଫେର୍ ଆସ୍ଲେ ଦେଖମା। ହାଇ ଫ୍ରେଣ୍ଡ, ନମସ୍କାର। ମୁଇଁ ସ୍ୱାଗତ କରୁଛେଁ ଗୁନଗୁନ ଚ୍ୟାନେଲ୍କେ। ସମ୍ବଲପୁରୀ ଶାଢ଼ୀ ମାନେ ଆନିଥିଲି, ଦେଖୁନ୍, ଇ କୁର୍ତ୍ତି, ଇ କପଡ଼ା ମୁଇଁ ରଖିଛେଁ ଡ୍ରେସ୍ ସିଲାବାର୍ ଲାଗି। କେନ୍ତା ଦିଶୁଛେ ଯେ ବତାବେ। ଦେଖୁନ୍, ଇଟା ମୁଇଁ ଗୁନଗୁନକେ ଭାତ୍ ଖୁଅଉଛେଁ। ସେ ମୋବାଇଲ୍ ନି ଦେଖଲେ ଭାତ୍ ନି ଖାଏ। ହରଲିକ୍ସ ବିସ୍କୁଟ୍ ଖାଏସି, ହେଲେ ଭାତ୍କେ ସେ ଫୋନ୍ ଟିକେ ଦେଖଲେ ଯାଇକି ଖାଏସି। ହେଥିଲାଗି ତାକେ ଫୋନ୍ ଚଲେଇ କରି ଟିକେ ଖୁଆଇଦେସି ଆର୍ ବନ୍ଦ କରିଦେସି। ଫୋନ୍ ବେଶୀ ନି ଦେଖେ ମୁଇଁ। କାନ୍ଦଲେ ଖାଲି ଟିକେ ଦେଖାସି, ହରଲିକ୍ସ ବିସ୍କୁଟ୍ ସେ ଖାଏସି, ହେଲେ ଭାତ୍ ଖାଇଲା ବେଲେ ଟିକେ ଫୋନ୍ ଦେଖଲେ ଯାଇକି ବସି, ନାଇହେଲେ ନି ଖାଏ। 2 ମାସ୍ ତକ୍ ଖାଇନି ଜାନତେ, ବହୁତ ପେଟ୍ କରେ, ଇହାଦେ ଟିକେ ଖାଇ ଜାନଲା ଯେ ଖାଉଛେ।